ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ଶ୍ରୀକ୍ଷେତ୍ର ପୁରୀନ ଅନୁଷ୍ଠିତ ହେଉଛି ଶ୍ରୀଜୀଉମାନଙ୍କର ସୁନାବେଶ। ମହାପ୍ରଭୁଙ୍କର ରାଜରାଜେଶ୍ୱର ବେଶ ଦର୍ଶନ ଲାଗି ଲକ୍ଷାଧିକ ଭକ୍ତଙ୍କର ସମାଗମ। ବିଶିଷ୍ଟ ଚିନ୍ତାନାୟକ ଆଉ ଜନନେତା ଡାକ୍ତର ଶ୍ୟାମାପ୍ରସାଦ ମୁଖାର୍ଜୀଙ୍କର 125ତମ ଜୟନ୍ତୀ ଅବସରରେ ଦେଶବ୍ୟାପୀ ଜନାଲେ ଶ୍ରଦ୍ଧାଞ୍ଜଳି। ପାରମ୍ପରିକ ରୀତିନୀତି ଥି ପାଲନ କରାଯାଉଛେ ମୁସଲମାନ ସମ୍ପ୍ରଦାୟର ତ୍ୟାଗ ଆଉ ବଲିଦାନର ପରବ ଆସୁରା-ଏ-ମହରମ। ଆଉର୍ ହୀରାକୁଦ ଜଲଭଣ୍ଡାରନୁ ଆଏଜ୍ ଛଡ଼ାଗଲା ଇ ବଛରର ପହେଲା ବଏଡ୍ ପାଏନ୍। 20ଟା ଗେଟ୍ ଦେଇକରି ଛଡ଼ାଯାଉଛି ପାଏନ୍। ଶ୍ରୀକ୍ଷେତ୍ର ପୁରୀନ ଆଷାଢ଼ ମାସର ଉଜଲ ପଖର ପବିତ୍ର ଶ୍ରୀ ହରିଶୟନ ଏକାଦଶୀ ତିଥିନ ସିଂହଦ୍ୱାର ଆଗାଡ଼େ ଆଏଜ୍ ରଥ ଉପରେ ଚତୁର୍ଦ୍ଧାମୂର୍ତ୍ତିଙ୍କର ସୁନାବେଶ ହେଉଛେ। ସଞ୍ଜବେଲୁ ରାତିର ପାଖାପାଖି 11 ବଜେ ତକ୍ ପ୍ରଭୁ ଶ୍ରୀ ବଳଭଦ୍ର, ଶ୍ରୀ ଜଗନ୍ନାଥ ଆର୍ ଦେବୀ ସୁଭଦ୍ରା ଭକ୍ତମାନକୁ ସୁନାବେଶ ଥି ଦର୍ଶନ ଦେଉଛନ୍। ମହାପ୍ରଭୁମାନକୁ ହୀରା, ନୀଳା, ମୋତିମାଣିକ୍ୟ ଖଞ୍ଜା ହେଇଥିବାର 138 ପ୍ରକାରର ସୁନା ଅଳଙ୍କାର ଥି ସଜାଯାଇଛି। ଇ ବାବଦେ ଶୁନୁନ୍ ଗୁଟେ ରିପୋର୍ଟ। ରତ୍ନବେଦୀକେ ଯିବାର ଆଘନୁ ରଥ ଉପରେ ମହାପ୍ରଭୁମାନେ ମହଣ ମହଣ ସୁନାଥି ବେଶ ହେଇକରି ଶ୍ରଦ୍ଧାଳୁମାନକୁ ଦର୍ଶନ ଦେଉଛନ୍। ମହାପ୍ରଭୁମାନକର ଇ ରାଜରାଜେଶ୍ୱର ବେଶକେ ଦେଖବାର ଲାଗି ବଡ଼ଦାଣ୍ଡନ ଜବର ଜନସମାବେଶ ଦେଖବାରକେ ମିଲିଛେ। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କୁ ସୁନା କିରୀଟ, ଶ୍ରୀ ପୟର, ଶ୍ରୀଭୁଜ, ଆଡ଼କାନି, ତିଳକ, ଝୋବାକଣ୍ଠି, ତ୍ରିଖଣ୍ଡିକା, କମରପଟି, ଶ୍ରୀ ବଳଭଦ୍ରଙ୍କୁ କୁଣ୍ଡଳ, ରତ୍ନଖଚିତ ଘାଗଡ଼ା ମାଳି, କଦମ୍ବ ମାଳି, ହଳମୁସଳ, ଚନ୍ଦ୍ରସୂର୍ଯ୍ୟ, ଅଳକା, ଓଡ଼ିଆଣୀ, ଚନ୍ଦ୍ରିକା ଆଉ ଦେବୀ ସୁଭଦ୍ରାଙ୍କୁ କାନ, ଘାଗଡ଼ା ମାଳି, ସେବତୀ ମାଳି, ତଗଡ଼ି ଆଦି ଅଳଙ୍କାରରେ ଆଭୂଷିତ କରାଯାଇଛି। ତିନି ରଥନ ମହାପ୍ରଭୁମାନଙ୍କୁ ପାଳିଆ ପୁଷ୍ପାଳକ, ଦଇତାପତି, ଖୁଣ୍ଟିଆ ମେକାପ ପ୍ରମୁଖ ସୁନାବେଶ ଲାଗି କରସନ୍। ସନ୍ଧ୍ୟା ଆଳତି ନୀତି ଶେଷ ହେବାର ଉତରୁ ଉପରବେଲା 5 ବଜେନୁ ମହାପ୍ରଭୁମାନଙ୍କର ସୁନାବେଶ ମୂଲ ହେଇଛେ। କାର୍ଯ୍ୟ ନିର୍ଘଣ୍ଟ ଅନୁସାରେ ରାତିର 11 ବଜେ ତକ୍ ଶ୍ରୀଜୀଉମାନଙ୍କରନୁ ଅଳଙ୍କାର ସବୁ ବାହାର କରାଯିବା। ରାତିର 12 ବଜେ ବଡ଼ସିଂହାର ବେଶ ଆଉ 12:30 ବଜେ ବଡ଼ସିଂହାର ଭୋଗ ହେବା। ଇତାର ଉତରୁ ରାତି 1:30 ବଜେ ଶୟନ ଠାକୁର ବିଜେ କରବେ। ଭୋର 4 ବଜେ ହରିଶୟନ ନୀତି ଉତରୁ ରାତ୍ର ପହୁଡ଼ ନୀତି ହେବା। ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ତେଜଶ୍ରୀ ମିଶ୍ର। ସୁନାବେଶ ଅବସରେ ଶ୍ରୀକ୍ଷେତ୍ର ପୁରୀନ ସୁରକ୍ଷାକେ ନଜର ଥି ରଖିକରି ପୁଲିସ ପ୍ରଶାସନ ତରଫୁ ସବୁ ପ୍ରକାରର ବନ୍ଦୋବସ୍ତ କରାଯାଇଛି। ଇ ବାବଦେ ପୁରୀ ଆରକ୍ଷୀ ଅଧୀକ୍ଷକ ପିନାକ ମିଶ୍ର କହିଛନ୍। କ୍ରାଉଡ୍ ମୋବିଲିଟି ପ୍ଲାନ୍ ୱାର୍କଆଉଟ୍ ହେଉଛି ଏବଂ ସମସ୍ତଙ୍କୁ ମୋର ଗୋଟେ ନିବେଦନ, ଧୈର୍ଯ୍ୟ ଧରିବାକୁ ପଡ଼ିବ ଆଜି, କାରଣ ଲକ୍ଷ ଲକ୍ଷ ସଂଖ୍ୟାରେ ଶ୍ରଦ୍ଧାଳୁ ଆସୁଛନ୍ତି। ଆପଣ ମହାପ୍ରଭୁଙ୍କର ସ୍ମରଣ କରନ୍ତୁ ଏବଂ ମହାପ୍ରଭୁଙ୍କର କୃପାରୁ ଦର୍ଶନ, ଆପଣ ନିଶ୍ଚିତ ଭାବେ ଲାଭ କରିପାରିବେ। ଆମେ ଏଣ୍ଟାୟାର ପୁରୀ ପୁଲିସ ତରଫରୁ ଏବଂ ଆମର ଯେତେ ବି ସହଯୋଗୀ ଅଛନ୍ତି, ସମସ୍ତଙ୍କ ତରଫରୁ ଆମେ ସମ୍ପୂର୍ଣ୍ଣ ଭାବରେ ପ୍ରସ୍ତୁତ ଅଛୁ। ବିଶିଷ୍ଟ ଚିନ୍ତାନାୟକ, ଜନନେତା ଓ ଜନସଂଘର ସଂସ୍ଥାପକ ଡାକ୍ତର ଶ୍ୟାମାପ୍ରସାଦ ମୁଖାର୍ଜୀଙ୍କର 125ତମ ଜୟନ୍ତୀ ପାଳନ ଅବସରେ ଆଏଜ୍ ଦେଶବାସୀ ତାଙ୍କୁ ଶ୍ରଦ୍ଧାଞ୍ଜଳି ଜନେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଡାକ୍ତର ମୁଖାର୍ଜୀଙ୍କର ଜନ୍ମବାର୍ଷିକୀ ଅବସରେ ଶ୍ରଦ୍ଧାଞ୍ଜଳି ଜନେଇକରି ତାଙ୍କୁ ଦେଶର ସମ୍ମାନ, ମର୍ଯ୍ୟାଦା ଆଉର୍ ଗୌରବ ରକ୍ଷା କରବାର୍ ଲାଗି ନିଜର ଜୀବନକେ ଉତ୍ସର୍ଗ କରିଥିଲେ ବୋଲି କହିଛନ୍। ଆଉ ଗୁଟେ ବିକଶିତ ଆର୍ ଆତ୍ମନିର୍ଭରଶୀଳ ଭାରତ ଗଢ଼ବାର୍ ଦିଗେ ତାଙ୍କର ଆଦର୍ଶ ଆଉର୍ ନୀତି ବହୁତ ଜରୁରୀ ଆଏ ବୋଲି କହିଛନ୍। ଇ ଅବସରେ ଆଏଜ୍ ଭୁବନେଶ୍ୱରର ଜୟଦେବ ଭବନଠାନେ ରାଜ୍ୟସ୍ତରୀୟ ସମାରୋହ ହେଇଯାଇଛି। ଇଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଡାକ୍ତର ମୁଖାର୍ଜୀଙ୍କର ଜୀବନ ଆଦର୍ଶ ଜୁଆନ ପିଢ଼ିଙ୍କୁ ପ୍ରେରଣା ଦେଇ ଆସୁଛେ ବୋଲି କହିଛନ୍। ଇତାର ସହିତେ ବିକଶିତ ଭାରତ ଗଠନ କ୍ଷେତ୍ର ଥି ଗରିବ, ମହିଳା, ଚାଷୀ ଆର୍ ଜୁଆନ ବର୍ଗଙ୍କୁ ମୁଖ୍ୟ ସ୍ରୋତ ଥି ସାମିଲ କରବାର୍‌କେ ମୁଖ୍ୟମନ୍ତ୍ରୀ ଜୋର ଦେଇଛନ୍। ସତ୍ସଙ୍ଗ ବିହାରନ ଥିବା ଡାକ୍ତର ମୁଖାର୍ଜୀଙ୍କର ପ୍ରତିମୂର୍ତ୍ତି ଥି ଆଏଜ୍ ସକାଲ ବେଲା ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଆଉ ବାଚସ୍ପତି ସୁରମା ପାଢ଼ୀ ପ୍ରମୁଖ ମାଲ୍ୟାର୍ପଣ କରିକରି ଶ୍ରଦ୍ଧାଞ୍ଜଳି ଜନେଇଛନ୍। ଆଏବା କାଏଲ୍ ଭୁବନେଶ୍ୱରଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ହେବା। ଗଲା 30 ତାରିଖ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ଲାଗି ପଞ୍ଜୀକରଣ କରିଥିବାର ଅଭିଯୋଗକାରୀମାନେ ଆଏବା କାଏଲ୍ ମୁଖ୍ୟମନ୍ତ୍ରୀଙ୍କୁ ନିଜର ଅଭିଯୋଗ କରିପାରବେ। ଇ ବାବଦେ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଏଜ୍ କୋରାପୁଟ ଜିଲ୍ଲା ଜୟପୁର ଗସ୍ତ କରିକରି କେନ୍ଦ୍ରୀୟ ବିଦ୍ୟାଲୟର ଅସ୍ଥାୟୀ କ୍ୟାମ୍ପସ ଉଦ୍ଘାଟନ କରବାର ସହିତେ 8 ଏକଡ଼ ଇଲାକାନ ହେବାର୍‌କେ ଥିବାର କେନ୍ଦ୍ରୀୟ ବିଦ୍ୟାଲୟର ଭିତ୍ତିପ୍ରସ୍ତର ସ୍ଥାପନା କରିଛନ୍। ବିକ୍ରମଦେବ ବିଶ୍ୱବିଦ୍ୟାଲୟ ପରିସରନ ଗୁଟେ ସାଧାରଣ ସଭାଥି ଉଦ୍ବୋଧନ ଦେଇକରି ଶ୍ରୀ ପ୍ରଧାନ କେନ୍ଦ୍ର ସରକାରଙ୍କର ଚେଷ୍ଟା ଥି ଓଡ଼ିଶା ଆର୍ ଆଦିବାସୀ ବହୁଳ କୋରାପୁଟ ଜିଲ୍ଲାନ ଶିକ୍ଷାର ପ୍ରଚାର ପ୍ରସାର ହେଇଛି ବୋଲି କହିଛନ୍। ଆଏବା ଦିନେ 1500 କୋଟି ଟଙ୍କା ଖର୍ଚ୍ଚା ଥି ରାଏଜେ 362ଟା ପିଏମ୍ ଶ୍ରୀ ବିଦ୍ୟାଲୟ ତିଆର କରବାର୍ ଲାଗି ସରକାର ଲକ୍ଷ୍ୟ ରଖିଛନ୍। ଦେଶର ଛୁଆମାନଙ୍କର ଉଲ୍ଲେଖନୀୟ ଉପଲବ୍ଧି ଲାଗି ଫି ବଛର ପ୍ରଧାନମନ୍ତ୍ରୀ ରାଷ୍ଟ୍ରୀୟ ବାଲ ପୁରସ୍କାର ଦିଆଯାଏସି। ଇ ବଛର ଇ ପୁରସ୍କାର ଲାଗି ଆବେଦନ ପ୍ରକ୍ରିୟା ଜାରି ରହିଛି। ଇଚ୍ଛୁକ ଆବେଦନକାରୀମାନେ ଇ ମାସର 31 ତାରିଖ ଭିତରେ awards.gov.in website ଥି ଆବେଦନ କରିପାରବେ। ଗୋଦାବରୀଶ ବିଦ୍ୟାର୍ଥୀ ପ୍ରୋତ୍ସାହନ ଯୋଜନା ଅଧୀନଥି ଆବେଦନ କରବାର ଶେଷ ଦିନ ଆଏବା 21 ତାରିଖ ଧାରିଜ କରାଯାଇଛେ। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ପରିଚାଲିତ ଇ ବଛରର ବାର୍ଷିକ ଉଚ୍ଚ ମାଧ୍ୟମିକ ପରୀକ୍ଷା ଆଉ ଧନ୍ଦାମୂଲକ ପରୀକ୍ଷାଥି ପାସ୍ କରିଥିବାର ଛାତ୍ରଛାତ୍ରୀମାନଙ୍କର ଭିତରୁ ଯୋଗ୍ୟ ବିବେଚିତ ହେଇଥିବାର ବିଦ୍ୟାର୍ଥୀ ଇଥିର୍ ଲାଗି ଆବେଦନ କରିପାରବେ। ଇ ଯୋଜନା ଅଧୀନଥି ଲ୍ୟାପଟପ୍ ଘିନବାର ଲାଗି ସରକାରଙ୍କର ତରଫୁ 30,000 ଟଙ୍କାର ଆର୍ଥିକ ସାହାଯ୍ୟ ଦେବାର ବ୍ୟବସ୍ଥା କରାଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଦେଶର ଭିନ୍ ଭିନ୍ ଜାଗାନ ଆଏଜ୍ ମୁସଲମାନ ସମ୍ପ୍ରଦାୟଙ୍କର ତରଫୁ ତ୍ୟାଗ ଆଉ ବଲିଦାନର ପରବ ଆସୁରା-ଏ-ମହରମ ପାଲିତ ହେଇଛେ। ଇ ଅବସରେ ଆଏଜ୍ ଦେଶ ଆର୍ ରାଜ୍ୟର ଭିନ୍ ଭିନ୍ ଜାଗାନ ତାଜିଆ ଶୋଭାଯାତ୍ରାମାନ ବାହାର କରାଯାଇଛେ। କରବଲାର ଶହୀଦମାନଙ୍କର ସର୍ବୋଚ୍ଚ ବଲିଦାନକେ ସୋର୍ ପକେଇକରି ଧାର୍ମିକ ସଭାମାନ କରାଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ହଜରତ ଇମାମ ହୁସେନଙ୍କର ବଲିଦାନକେ ସୋର୍ ପକେଇକରି ସାମାଜିକ ଗଣମାଧ୍ୟମ ଜରିଏ କହିଛନ୍, ସେ ଧର୍ମର ପ୍ରତିବଦ୍ଧତା ଉପରେ ଜୋର ଦେବାର ସହିତେ ପ୍ରତିକୂଳ ପରିସ୍ଥିତିନ ସତ୍ୟକେ ବଞ୍ଚେଇ ରଖବାର୍ ଲାଗି ଲୁକ୍କୁ ପ୍ରେରଣା ଦେଉଥିଲେ। ବିଶ୍ୱ ଜୁନୋସିସ୍ ରୋଗ ନିରାକରଣ ଦିବସ ଆଏଜ୍ ପାଲିତ ହେଇଯାଇଛେ। ରୋଗ ପର୍ଯ୍ୟବେକ୍ଷଣ, ପରିବେଶ ସୁରକ୍ଷା ଆର୍ ମଜବୁତ ସ୍ୱାସ୍ଥ୍ୟ ପ୍ରଣାଳୀ ପ୍ରସାର ବାର୍ତ୍ତା ନେଇକରି ଇ ଦିବସ ପାଲିତ ହେଉଛେ। ପଶୁ ଚାବବାର୍ ଲାଗି ପ୍ରାକୃତିକ ଉପାୟଥି ସଂକ୍ରମିତ ହେଉଥିବା ରୋଗକେ ଜୁନୋସିସ୍ ରୋଗ କୁହାଯାଏସି। ଭାରତୀୟ ଭେଷଜ ଗବେଷଣା ପରିଷଦ, ଆଇସିଏମ୍ଆର୍, ଭାରତନୁ 2030 ତକ୍ ଜଳାତଙ୍କ ରୋଗକେ ମୂଲୁ ସଫା କରବାର୍କେ ପରାମର୍ଶ ଦେଇଛେ। ଆଇସିଏମ୍ଆର୍ କହିଛେ, ଫି ବଛର ଦେଶେ ପଶୁ ଚାବବାର୍ ଲାଗି ହେଉଥିବାର ରୋଗଥି 9 ନିୟୁତନୁ ଅଏତକା ଲୋକ୍ ସଂକ୍ରମିତ ହେବାର ସହିତେ ସେମାନଙ୍କର ଭିତରୁ 5000 ଲୋକଙ୍କର କୁକୁର ଚବା ଲାଗି ହେଉଥିବାର ଜଳାତଙ୍କ ବେମାରୀଥି ଜୀବନ ଯାଏସି। ସେମାନଙ୍କର ଭିତରୁ 80% କୁକୁର ଚବା ଆକ୍ରାନ୍ତ ଅତି କମ୍ନ ଥରେ ପ୍ରତିଷେଧକ ଟିକା ନେଇଥିବାର ରିପୋର୍ଟ ମିଲିଛେ। ଇ ସର୍ବେକ୍ଷଣ ପ୍ରକ୍ରିୟା ଦେଶର 91%ନୁ ଅଏତକା ପରିବାରନ କରାଯାଇଥିବାର ଆଇସିଏମ୍ଆର୍ ତରଫୁ ସୂଚନା ଦିଆଯାଇଛେ। ଯୁକ୍ତ 3ଥି ନାଁ ଲେଖାର 3 ନମ୍ବର ଖେପ୍ ଶେଷ ହେଇଛେ। ଆଏବା କାଲିଠାନୁ ୱେଟିଂ ଲିଷ୍ଟ ଆର୍ ସ୍ପଟ୍ ନାଁ ଲେଖା ପ୍ରକ୍ରିୟା ମୂଲ ହେବା। 10 ତାରିଖ ଭିତରେ ଇଥିର୍ଲାଗି ଆବେଦନର ସୁଯୋଗ ମିଲିପାରବା ଆର୍ 12 ତାରିଖ ଦିନ ମେଧା ତାଲିକା ବାହାରବା। ହେଲେ ଆଏବା 10 ତାରିଖନୁ ପାଠପଢ଼ା ମୂଲ ହେବା ବୋଲି ଉଚ୍ଚଶିକ୍ଷା ବିଭାଗ ତରଫୁ ବିଜ୍ଞପ୍ତି ବାହାରିଛେ। ନୂଆପଡ଼ା ଜିଲ୍ଲା ସମ୍ମିଳନୀ କକ୍ଷନ ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତାଥି ରାଜସ୍ୱ ସଂଗ୍ରହ ସମୀକ୍ଷା ବୈଠକ ହେଇଯାଇଛେ। ବୈଠକଥି ବନଖଣ୍ଡ ଅଧିକାରୀ, ଅତିରିକ୍ତ ଜିଲ୍ଲାପାଳ, ଉପଜିଲ୍ଲାପାଳଙ୍କର ସହିତ ଭିନ୍ ଭିନ୍ ଅଧିକାରୀମାନେ ଯୋଗ ଦେଇଥିଲେ। ବୈଠକଥି ରାଜସ୍ୱ ଅଧିକାରୀମାନେ ନିୟମିତ ଭାବେ ଜିଲ୍ଲା ରାଜସ୍ୱ ବଢ଼ାବାର୍ ଲାଗି ଧ୍ୟାନ ଦେବାର ସହିତ ଜିଲ୍ଲା ରେଡକ୍ରସ ପାଣ୍ଠିକେ ଫିର୍ ବଢ଼ାବାର୍ ଲାଗି ଆହ୍ୱାନ ଦିଆଯାଇଛେ। ସମ୍ବଲପୁରନ ବାହୁଡ଼ା ରଥଯାତ୍ରା ଉତରୁ ମହାପ୍ରଭୁମାନଙ୍କର ଗମ୍ଭୀରା ବିଜେ ନୀତି ଅନୁଷ୍ଠିତ ହେଉଛେ। ଗମ୍ଭୀରା ବିଜେ ଆଗରୁ ମହାପ୍ରଭୁଙ୍କର ଏକାଦଶୀ ଉଲଗୁନେ ମହାଆଳତୀ କରାଯାଇଥିଲା। ଝାଡ଼ୁଆପଡ଼ାର ଶ୍ରୀ ଶ୍ରୀ ବରହମପୁରା ମହାପ୍ରଭୁ ରଥ ଉପରେ ସୁନାବେଶଥି ଭକ୍ତମାନକୁ ଦର୍ଶନ ଦେଉଛନ୍। ଆଏବା କାଏଲ ଅଧରପଣା ନୀତି ସହିତ ଚତୁର୍ଦ୍ଧାମୂର୍ତ୍ତି ମନ୍ଦିର ଗମ୍ଭୀରାକେ ବିଜେ କରବାର କାର୍ଯ୍ୟକ୍ରମ ରହିଛେ। ଯୁକ୍ତରାଷ୍ଟ୍ର ଆମେରିକାର ବର୍ମିଂହାମଠାନେ ଚାଲିଥିବାର ବିଶ୍ୱ ପୁଲିସ ଆର୍ ଅଗ୍ନିଶମ ଖେଲ୍ 2025ଥି ଆଏଜ୍ ଓଡ଼ିଶା ପୁଲିସର କନେଷ୍ଟବଲ ଅଶୋକ ଦଣ୍ଡସେନା 4 ନମ୍ବର ବ୍ୟକ୍ତିଗତ ସ୍ୱର୍ଣ୍ଣ ପଦକ ହାସଲ କରିଛନ୍। ପୁରୁଷ 10,000 ମିଟର ଦୌଡ଼ ପ୍ରତିଯୋଗିତାଥି ଶ୍ରୀ ଦଣ୍ଡସେନା ଇ ସଫଳତା ପାଇଛନ୍। ଇତାର ସହିତେ ଇ ପ୍ରତିଯୋଗିତାଥି ସେ ଆଉ ପାଞ୍ଚଟା ପଦକ ଜିତିଛନ୍। ମହିଳା 100 ମିଟର ବାଧା ଦୌଡ଼ ପ୍ରତିଯୋଗିତାଥି କନେଷ୍ଟବଲ ସବିତା 2 ନମ୍ବର ସ୍ୱର୍ଣ୍ଣ ପଦକ ବିଜୟୀ ହେଇଛନ୍। ହୀରାକୁଦ ଜଲଭଣ୍ଡାରନୁ ଆଏଜ୍ ଇ ବଛରର ପହେଲା ବଏଡ଼ଥି ପାଏନ୍ ଛଡ଼ାଯାଇଛେ। ପହେଲା ଖେପେ 20ଟା ଗେଟ୍ ଦେଇକରି ବଏଡ଼ ପାଏନ୍ ଛଡ଼ାଯାଉଛେ। ଆଏଜ୍ ସକାଲ 9 ବଜେ ତକ୍ ଜଲଭଣ୍ଡାର ଜଲସ୍ତର 609.54 ଫୁଟ ରହିଥିଲା। ଇ ବାବଦେ ଅଏତକା ସୂଚନା ଦଉଛନ୍ ହୀରାକୁଦ ଜଲଭଣ୍ଡାରର ସର୍ବୋଚ୍ଚ ଯନ୍ତ୍ରୀ ସୁଶୀଲ କୁମାର ବେହେରା। ଆଜି 20ଟା ଗେଟ୍ ଖୋଲା ହେଇଛି। 3,37,000 ଆଉଟଫ୍ଲୋ ଅଛି, ଇନଫ୍ଲୋ ବି ପାଖାପାଖି ସେତିକି ଅଛି। ଗେଟ୍ ଖୋଲାଯିବାର ସମ୍ଭାବନା ବର୍ତ୍ତମାନ ନାହିଁ। ଆଇଏମଡି କହିଛି ବର୍ଷା ହବ ଉପର ମୁଣ୍ଡରେ ତଳ ମୁଣ୍ଡରେ ବୋଲି ମିଡିୟମ ଧରଣର। ସେଟା ଦେଖାଯାଉ, କାଲି ସକାଳକୁ ଦେଖିଲା ପରେ ଯାହା ଡିସିଜନ ନିଆହବ। ଇବ୍ ନଦୀ ବର୍ତ୍ତମାନ ତାର ମାକ୍ସିମମ୍ ହେଇସାରିଛି, ଏବେ ସେ ରିସିଡ୍ କରିବ, କନଷ୍ଟାଣ୍ଟ ହେଲାଣି। ଆଉ ଭେଡେନ କିନ୍ତୁ ବଢୁଛି, ରିଚ୍ କରିନି, ବନ୍ୟା ଭୟ ନାହିଁ। ରାଏଜେ ମୌସୁମୀ ସକ୍ରିୟ ରହେବାର ସହିତେ ଲଘୁଚାପ ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ଆଏବା ବୁଧବାର ତକ୍ ଜବର ବର୍ଷା ଲାଗି ରହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ସୂଚନା ଦେଇଛେ। ଆଏଜ୍ ସମ୍ବଲପୁର, ସୁନ୍ଦରଗଡ଼ ସହିତେ ରାଜ୍ୟର ଭିନ୍ ଭିନ୍ ଜାଗାନ ଅତି ଜବର ବର୍ଷା ଲାଗି ସତର୍କ ସୂଚନା ଜାରି କରାଯାଇଛେ। ଶେଷେ ମୁଖ୍ୟ ଖବର ଫିର୍ ଘାଏ। ଶ୍ରୀକ୍ଷେତ୍ର ପୁରୀନ ଅନୁଷ୍ଠିତ ହେଉଛେ ଶ୍ରୀଜୀଉମାନଙ୍କର ସୁନାବେଶ। ପାରମ୍ପରିକ ରୀତିନୀତିଥି ପାଲନ କରାଯାଉଛେ ମୁସଲମାନ ସମ୍ପ୍ରଦାୟର ତ୍ୟାଗ ଆଉ ବଲିଦାନର ପରବ ଆସୁରାଏ ମହରମ। ଆଉର୍ ହୀରାକୁଦ ଜଲଭଣ୍ଡାରନୁ ଆଏଜ୍ ଛଡ଼ାଗଲା ଇ ବଛରର ପହେଲା ବଏଡ଼ ପାଏନ୍। ଆଜିର୍ ଆଞ୍ଚଲିକ୍ ଖବର ଇନ ଶେଷ ହେଲା। ଜୁହାର।